ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜି ଆମେ କିଛିଟା କୁର୍ତ୍ତି କଲେକ୍ସନ୍ ନେଇକି ଆସିଛୁଁ। ପୁରା ଡିଫରେଣ୍ଟ କଲର୍ କମ୍ବିନେସନ୍‌ରେ ଅଛେ। ଡିଜାଇନ୍ ମାର୍କେଟରେ ବହୁତ ଏନ୍ତାଟା ବୁଲୁଛେ, କିନ୍ତୁ ମେନ୍ ଜିନିଷ ହଉଛେ କଲର୍ କମ୍ବିନେସନ୍। ଗୋଟେ ଦେଖୁନ୍, ଗୋଟେ ଗୋଟେ ଏତେ ଭଲ୍ ଆଟ୍ରାକ୍ଟିଭ୍ ଅଛେ ନା, ମାନେ ମୁଇଁ ବି ଇମାଜିନ୍ ନାଇଁ କରିଥେନ୍, ବଟ୍ ଇଟା ଆମର କଷ୍ଟମାଇଜ୍ ଅର୍ଡର ହେ। ମାନେ କଷ୍ଟମର ନିଜେ ଆସିକିରି କପଡ଼ା ଚୁଜ୍ କରିକିନା ଅର୍ଡର ଦେଇକିନା ଯାଇଛନ୍। ଚାଲୁନ୍ ଦେଖମା। ଏଟା ଗୋଟେ ଦେଖୁନ୍, ଏଟା ସେ ମଧୁବାଲା ନେକ୍ ପ୍ୟାଟର୍ନରେ ଅଛେ। ନେକ୍ ଡିଜାଇନ୍ ମେ ବି ଭଲସେ ନାଇଁ ଦିଶୁଥିବା, ବଟ୍ ଏଟା ମଧୁବାଲା ନେକ୍‌ରେ ଅଛେ। ଫିତା ବି ସଫିସିଏଣ୍ଟ ଅଛେ। ଆଉ ତ ଏଟା ତଲେ ବି ତାର ଲାଗିଛେ ଏଇଟା। ଆଉ ନା ଆମର୍ କୁର୍ତ୍ତି, ଯିଏ ବି କହୁଛନ୍ 50-100 ଅଧିକା ଅଛେ ବୋଲିକିରି, ମୁଇଁ ବି ହଁ କହେମି, 50-100 ଅଧିକା ଅଛେ, କାହିଁକି ଆମେ ଯେନ୍ସି ବି ଜିନିଷ୍ ଷ୍ଟିଚ୍ କରୁଛୁଁ, କୁର୍ତ୍ତି ଯାହା ବି କରୁଛୁଁ, ଯେନ୍ ଜିନିଷ୍ ଯେନ୍ତା ୱେରେ ପକାବାର୍ କଥା ସେନ୍ତା ପକେଇକରି କରୁଛୁଁ, ଯେନ୍ତା ସେନ୍ତା କରି ନାଇଁ କରବାର୍। ବେଲେ ମୁଇଁ ମାର୍କେଟରେ ବହୁତ ଦେଖୁଛେଁ, ପ୍ୟାଟର୍ନର କିଛି ବି, ମାନେ କିଛି ବି ଠିକ୍ ନାଇଁ ଥାଏ ପ୍ୟାଟର୍ନ। ବାକି ସେନ୍ତା କୁର୍ତ୍ତିକେ ଲୋକ୍ ବେଶୀ ପ୍ରିଫର କରୁଛନ୍ 50-100 କମ୍‌ରେ ମିଲଲେ। ବଟ୍ ଆମର୍ କୁର୍ତ୍ତି ଦେଖିବେ, ଯେନ୍ ଷ୍ଟିଚିଂ ହେଇଥିବା, ଯେନ୍ଟା ବି ବାଲାନ୍ସ ହେଇଥିବା, ଲାଇନିଂ କେନ୍ତା ପଡ଼ବାର୍ କଥା, ଉପରେ କେନ୍ତା ନେକ୍ ଡିଜାଇନର ବାଲାନ୍ସ, ଯେନ୍ଟା ମଝି ପଡ଼ବାର୍ କଥା ମଝି, ଯେନ୍ଟା ସାଇଡ୍‌ରେ ପଡ଼ବାର୍ କଥା ସାଇଡ୍‌ରେ, ସେନ୍ତା ପୁରା ପ୍ରପର ବାଲାନ୍ସ କରିକିରି କରାଯାଏସି। ଆଉ ଏଟା ଦେଖାବାର୍ ଲାଗି ମୁଇଁ, ଏଟା ଇଣ୍ଟରଲକ୍ ସବୁ ହେଇକି ମିଲୁଛେ, ପ୍ଲସ୍ ଆପଣଙ୍କୁ ସଫିସିଏଣ୍ଟ କପଡ଼ା ଭିତରେ ମିଲି ଯାଉଛେ। ଯେନ୍ମାନେ ବି ଡିସକାଉଣ୍ଟ ଲାଗି କହେସନ୍, ଦେଖୁନ୍, ଆମେ କ୍ୱାଲିଟିରେ କିଛି କମ୍ପ୍ରମାଇଜ୍ ନାଇଁ କରିପାରବାର୍, କାଏଁଯେ କି ଆମକେ ଭଲ୍ ପ୍ରଡକ୍ଟ ଲୋକକେ ଦେବାର୍ ଅଛେ। ତ ସେଥିର୍ କାଜେ ବୋଲିକିରି ଆମେ ପ୍ରାଇସ୍‌ରେ ବି କିଛି ଡିସକାଉଣ୍ଟ ନାଇଁ ଆନି ପାରବାର୍ କୁର୍ତ୍ତିରେ। ମେନଲି କପଡ଼ାରେ ଦେଇଦେସି, ବଟ୍ କୁର୍ତ୍ତିରେ ଟିକେ ନାଇଁ ଦେଇ ପାରବାର୍। ଯେନ୍ଟା କି ଆମକେ କଷ୍ଟକେ ଆମକେ ମ୍ୟାଚ୍ କରିକି ଦଉଛୁଁ, ଯେନ୍ କ୍ୱାଲିଟି ଦଉଛୁଁ, ସେଥିର୍ କାଜେ ଆମେ ଆପଣଙ୍କୁ ଡିସକାଉଣ୍ଟ ନାଇଁ ଦେଇ ପାରବାର୍। ହଁ, ଯେ ତିନି ଚାରିଟା କୁର୍ତ୍ତି ନେଲେ ଦେଇ ଦଉଛୁଁ, 50-100 କାଟା ହଉଛି ତିନି ଚାରିଟା କୁର୍ତ୍ତି ନେଇଗଲେ, ବଟ୍ ଗୁଟେ କୁର୍ତ୍ତିରେ ବି ଡିସକାଉଣ୍ଟ ନାଇଁ ହେଇପାରେ। ଏଇଟା ଆଉ ହଁ, ମୁଇଁ ରେଟ୍ ମାନେ କିଛି ନାଇଁ କହେ ଏଥିର। ଏଥର ରେଟ୍ ମାନେ ଯାହାକେ ଯେନ୍ଟା ପସନ୍ଦ ଆସୁଛି, ମତେ ସ୍କ୍ରିନସଟ୍ ନେଇକି ପଠାବେ, ମୁଇଁ ରେଟ୍ ତାଙ୍କେ ପର୍ସନାଲି କହେମି। ଦେଖୁନ୍, ଏଟା ଗୁଟେ ଅରେଞ୍ଜରେ ପର୍ପଲ୍ କମ୍ବିନେସନରେ, ଏଟା ଗୁଟେ ବ୍ଲୁ ରାମା ଗ୍ରୀନର କମ୍ବିନେସନ୍, ଏଟା ବି ସେଇ ସେମ୍ ମଧୁବାଲା ନେକ୍ ଡିଜାଇନ୍ ଅଛି। ତାର ଫଟୋ ମାଗଲେ ବି ଦେଇ ହେବା। ଦେଖୁନ୍, ଏଟା ଗ୍ରୀନରେ ରେଡ୍ କମ୍ବିନେସନରେ ଗୁଟେ ଅଛି। ଇତାର କିଛି ଯେତ୍କି ବି କୁର୍ତ୍ତି ଦେଖିବେ, ବ୍ୟାକ୍ ସାଇଡ୍ କିଛି ପ୍ଲେନ୍ ନିନ, ସବୁ ଏନ୍ତା କାମ ବାଲା ଅଛି। ବୋଥ୍ ସାଇଡ୍ କୁର୍ତ୍ତି ଗୁଡ଼ାକ ଅଛି। ଏଟା ଗୁଟେ ଦେଖୁନ୍, ବୋଇତରେ ଅଛି, ଏଟା ଏନ୍ତା ଅଛି। ଆଉ ଇ ଫ୍ରଣ୍ଟଟା ଏଟା କଟ୍ ଅଛି, ଏଟା ଗୁଟେ ଜଷ୍ଟ ସ୍ଲିଟ୍ ଟେ ଦିଆ ହେଇଛି। ସବୁ କୁର୍ତ୍ତି ପ୍ରପର ଫିନିସିଂ ତାର ସାଙ୍ଗେ ଇଣ୍ଟରଲକ୍ କରିକି ଦିଆ ହଉଛି। ଆଉ ଦରକାର ପଡ଼ଲେ କଷ୍ଟମରଙ୍କର ସାଇଜ୍ ହିସାବରେ ବି ବନା ହଉଛି। ଏଟା ଦେଖୁନ୍, ବୋଇତ ଡିଜାଇନଟେ। ଏତାର ବ୍ୟାକ୍ ସାଇଡ୍ ବି ଏନ୍ତା ଲାଇନିଂ କପଡ଼ା ହିଁ ଅଛି। ଏଟା ଦେଖୁନ୍, ମେରୁନରେ ନବକୋଟି କରାହେଇଛି। ବ୍ୟାକ୍ ସାଇଡ୍ ବି ସେମ୍ ମେରୁନର ମାଛ ବୁଟି କପଡ଼ା ଅଛି। ଏଟା ଗୋଟେ ଦେଖୁନ୍ ନବକୋଠିର, ଏଟା ଗୋଟେ ଦେଖୁନ୍, ଇଟା କଷ୍ଟମରଙ୍କର ନିଜର ଇତେ ପ୍ରିଫରେନ୍ସରେ କରାହେଇଛେ। ଫ୍ରଣ୍ଟରେ ଯେନ୍ତା ଦିଆ ହେଇଛେ, ସେମ୍ ଡିଜାଇନ ପୁରା ବ୍ୟାକ୍ ସାଇଡ୍‌ରେ ବି ଅଛି। ଦେଖୁନ୍, ଦେଖିନ୍, ଫ୍ରଣ୍ଟ ଆର୍ ବ୍ୟାକ୍ ପୁରା ସେମ୍ ଅଛି। କମ୍ବିନେସନ୍ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ସାଙ୍ଗେ ଯେନ୍ ହ୍ୱାଇଟ୍ ବର୍ଡରଟା ପଡ଼ିଛେ, ମାନେ କୁର୍ତ୍ତିର ଲୁକ୍‌କେ ହିଁ ପରଫେକ୍ଟ ବନେଇ ଦଉଛେ ସେ। ପିନ୍ଧିଲା ତାର ମାନେ କେନ୍ତା ଲାଗ୍ବା ନିଜେ ଇମାଜିନ୍ କରିକି ଦେଖୁନ୍। ପ୍ରାଇସ୍ ଜାନିକି ନାଇଁ କବାର୍ ମୁଇଁ, କାହିଁକି ପ୍ରାଇସ୍ ବହୁତ କଣ୍ଟ୍ରୋଭର୍ସିଆଲ ହେଇଯାଉଛି। ସମସ୍ତଙ୍କୁ ଡିସକାଉଣ୍ଟ ଦରକାର, ବାକି ଆମେ କ୍ୱାଲିଟି ସାଙ୍ଗେ କମ୍ପ୍ରୋମାଇଜ୍ କରବାର୍ ଲାଗି ବିଲକୁଲ ବି ନାଇଁ ଚାହେଁବାର୍। ଏଟା ଗୋଟେ ଦେଖୁନ୍, ଏଟା ବି ସେଇ ସେମ୍ ନେକ୍ ଡିଜାଇନ୍ ଅଛେ। ବ୍ୟାକ୍ ସାଇଡ୍ ବି ଇ କପଡ଼ା ହିଁ ପାଇବେ। ଏଟା ଗୋଟେ ଦେଖୁନ୍, ଟିକେ ଏଟା ହାୟର ରେଞ୍ଜରେ ଆସିଯିବା। ହାୟର ରେଞ୍ଜ ଇଟା ମାନେ ବି ନାଇଁ ସେ ଯେ ମୁଇଁ ମାର୍କେଟରୁ ପୁରା 500-600 ଅଧିକାରେ ବିକୁଛେଁ, ହେନ୍ତା ବି ବିଲକୁଲ ବି ନାଇଁ ସେ। ଆମ ମାର୍କେଟରୁ ଜଷ୍ଟ କିଛି ଅଧିକାରେ ଅଛେ, ବଟ୍ ସେ କିଛିର ଯେନ୍ଟା ରିଟର୍ନରେ ପାଇବେ ନା ଆପଣ, ସେଟା ବି ସାଟିସ୍ଫାକ୍ସନ୍ ଆପଣକେ ମିଲିଯିବା, ସେ ଜିନିଷଟା ନେଇକରି ବି ସାଟିସ୍ଫାକ୍ସନ୍ ମିଲିଯିବା। ଇତାର ବ୍ୟାକ୍ ସାଇଡ୍‌ରେ ବି ଇ କପଡ଼ା ପୁରା ଅଛେ, ହାଫ୍ ହାଫ୍ ଡିଜାଇନରେ ଅଛେ, ଦେଖୁନ୍। ଇତାର ଯିଏ ଫଟୋ ମାଗବେ ବି ଦେଇ ହେବା। ଯେନ୍ ଇଟା ସବୁ ପାଖାପାଖି ସବୁ 42 ସାଇଜରେ ଅଛେ। ତ ଆପଣମାନକେ ଯଦି ଅଲଗା ସାଇଜ୍ ଦରକାର ହେଲେ କିଛି ଦିନ ୱେଟ୍ କରବେ, ଆମେ ଷ୍ଟିଚିଂ କରିକି ଦେଇଦେମୁ। ଇଟା ଗୋଟେ ବ୍ଲୁରେ ବ୍ଲୁ ଅଛେ, ବ୍ଲୁରେ କିଛି ନାଇଁ, ବ୍ଲୁରେ ଖାଲି ବ୍ଲୁ ଅଛେ, ସେମ୍ ସେଇ ନେକ୍ ଡିଜାଇନ୍ ଅଛେ, ମଧୁବାଲା ନେକ୍ ଡିଜାଇନ୍ ଅଛେ। ତାର ବ୍ୟାକ୍ ସାଇଡ୍ ବି କପଡ଼ା ଅଛେ ଦେଖୁନ୍। ଆଉ ଯିଏ କହେସନ୍, ମାନେ କିଛିଟା ୟୁଟ୍ୟୁବରଙ୍କର ମୁଇଁ ଶୁନିଛେଁ ମୁଇଁ ଯେ ସେମାନେ କହୁଛନ୍ କି ଯିଏ ମ୍ୟାନୁଫ୍ୟାକ୍ଚର କରୁଛେ ସେ ସିଙ୍ଗଲ ପ୍ରଡକ୍ଟ ନାଇଁ ଦେଇପାରେ ବୋଲିକିରି। ଆମେ ମ୍ୟାନୁଫ୍ୟାକ୍ଚର କରୁଛୁ, ବଟ୍ ଏନ୍ତା ନି ସେ ଯେ ଗୁଟେ କୁର୍ତ୍ତୀର ପୁରା 50ଟା ସାଇଜ୍ ଆପଣକେ ରେଗୁଲାର ଭିଡ଼ିଓ କରିକି ଦେଖେଇ ପାରୁଛୁ। ଆମର ତ ହେତ୍କି ତ ନାଇଁ ହେବା। ଭିଡ଼ିଓ କେନ୍ତା ଅପଡେଟ୍ ମିଲୁଛେ ଆପଣ ବି ଦେଖୁଛନ୍। ଆମେ ନିଜେ ବନାସୁଁ, ମୁଇଁ ମୋର୍ ସାମ୍ନାରେ ହିଁ ଟେଲର ଷ୍ଟିଚ୍ କରିକି ଯାଏସି। ଆଉ ଚେକ୍ କରା ବିନା ମୁଇଁ ଜିନିଷ୍ ନାଇଁ ଦିଏ। ଆଉ ଇନ ହିଁ ମୋର୍ ସାମ୍ନାରେ ହିଁ ସବୁ ଷ୍ଟିଚ୍ ହେସି ଇ ଜିନିଷ୍ ମାନେ। ଦେଖୁନ୍, ଇଟା ଦେଖୁନ୍। ପଛ୍ ସାଇଡ୍‌ରେ ବି ଏନ୍ତା ଗାର୍ କପଡ଼ା ଅଛି। କ୍ୱାଲିଟି ତ ଭଲ୍ ପାଇବେ, ଏତ୍କି କହିପାରମି। ହଁ, କେନ ଯଦି କିଛି ଟିକେ ଅଧେ କେନ ସିଲେଇ ଖୁଲି ଯାଇଛେ, କାଣା ହେଇଛେ, ହେଟା ଟିକେ ନେଗ୍ଲିଜିବୁଲ୍, ମାନେ ଯେନ୍ଟା କହୁଛେ ନା, ମେନ୍ କ୍ୱାଲିଟି ହଉଛେ ଆପଣକେ କମ୍ଫର୍ଟ। କୁର୍ତ୍ତୀକେ ଧୁଇଲା ପରେ କେନ୍ତା ଫିର୍ ସେ କୁର୍ତ୍ତୀଟା ସେନ୍ତା ଫିଟ୍ ଆଏବା ଯେନ୍ତା କି ଆପଣ ଚାହୁଁଛନ୍। ଲାଇନିଂଟା କେନ୍ତା କରି ଶ୍ରିଙ୍କ୍ କଲା ପରେ ବି ଆପଣକେ ଫିଟ୍ ଆଏବା, ସେଟା ହଉଛେ ଗୁଟେ, ମାନେ ଗୁଟେ ପ୍ରଡକ୍ଟର ଖାସିୟତ ସେଟା ଏ ଯେ ଆପଣ ତାକେ ଲଙ୍ଗ୍ ଟର୍ମ ଲାଗି ୟୁଜ୍ କରିପାରବେ। ଆଉ ଥରେ ଘିନବେ, ପିନ୍ଧିଦେବେ, ତାରପରେ ସେଟା ଫିଟ୍ ନାଇଁ ଆସବା, କିଛି ନାଇଁ ବେଲେ ସେଇଟା ହିଁ ସେନ ତ ଡାଉନଫଲ୍ ଷ୍ଟାର୍ଟ ହେଇଗଲା ନା। ମାନେ ଗୁଟେ ପ୍ରଡକ୍ଟର ତାର କେତେ ଗଲା, ସେ ତାର ଭ୍ୟାଲିଡିଟି କେତେ ରହେଲା? ଆପଣ ଯେନ୍ ପଇସାଟା ୟୁଜ୍ କରୁଥିବେ, ବି ଇଟ୍ 800 ଟଙ୍କା ଦଉନ୍ କି 1500 ଟଙ୍କା ଦଉନ୍ କି 2500 ଟଙ୍କା ଦଉନ୍, ସେ ଯାହା ବି ଦଉନ୍, କେତେ ଦିନ ୟୁଜ୍ କରିପାରୁଛନ୍, ସେଇଟା ହଉଛେ ମେନ୍ ଜିନିଷ। ଆଉ ଆମେ ସେଇ ଜିନିଷକେ ମେନଲି ଧ୍ୟାନ ରଖିକରି ପ୍ରଡକ୍ଟ ଗୁଡ଼ାକ ବନଉଛୁଁ। ତ ଆଜିର୍ ଭିଡ଼ିଓରେ ଏତ୍କି ମୁଇଁ ଦେଖାଲି, 5-6 ଦିନ ଭିତରେ ଦେଖୁନ୍, ଲାଷ୍ଟ ଭିଡ଼ିଓ 4-5 ଦିନ ତଲେ ପଡ଼ିଥିବା, ତାରପରେ ଏତ୍କି ହିଁ ଆମର ବନି ପାରିଛି କୁର୍ତ୍ତି। ବଟ୍ ଆଉ ତ ଷ୍ଟୋର୍ ଯେହେତୁ ଅଛି, ଲୋକ ଆସିକି ନେଇଯାଉଛନ୍ ସେ ଜିନିଷକେ, ତ ସେଥିର୍ କାଜେ ଆମେ କୁର୍ତ୍ତୀର ବି ଭିଡ଼ିଓ ବେଶୀ ବନେଇ ନାଇଁ ପାରବାର୍। ଗୁଟେ ଗୁଟେ ଟାଇମ୍ରେ ଆମେ ଫଟୋ ବି ଉଠେଇକି ରଖି ନାଇଁ ପାରବାର୍। ତ ଯେନ୍ ବି ଯିଏ ବି ଫଟୋ ଚାହୁଁଛନ୍, ଆମେ ଏନ୍ତା ନର୍ମାଲ୍ ଫଟୋ ଉଠେଇକି ଦେଇ ପାରମୁ। ଆଉ 42 ସାଇଜ୍ରେ ଯେହେତୁ ଅଛି, ଅଲଗା ସାଇଜ୍ ଚାହିଁବେ ବେଲେ ଆପଣ ଆଡ଼ଭାନ୍ସ ପେମେଣ୍ଟଟା କରିଦେବେ। ପେମେଣ୍ଟ ଫୁଲ୍ କରବାକେ ପଡ଼ବା, ପେମେଣ୍ଟଟା କରିଦେବେ। ଆମେ 3-4 ଦିନ ଭିତରେ ଟ୍ରାଏ କରମୁ ଆପଣକେ କୁର୍ତ୍ତି ବନେଇକିରି ଦେଇଦେବା। ଆମର୍ ଗ୍ରୁପ୍ ଲିଙ୍କଟା, ମାନେ ଆମର୍ ଗ୍ରୁପ୍ ଅଛେ, ଏସ୍ପି କ୍ରିଏସନ୍ର ଗ୍ରୁପ୍ ଅଛେ। ଯେନ୍ ମାନେ କନଫ୍ୟୁଜନ୍ରେ ଅଛନ୍, ଆପଣଙ୍କ ଦୁକାନର ନାଁ କାଣା, ଆମର୍ ଦୁକାନର ନାଁ ବି ଏସ୍ପି କ୍ରିଏସନ୍ ଅଛେ, ପୋଖରୀପୁଟ ଭୁବନେଶ୍ୱରରେ ଅଛେ। ଯିଏ ବି ଆସବାର୍ ଲାଗି ଚାହୁଁଛନ୍, ମତେ କଲ୍ କରବେ ଅର୍ ମେସେଜ୍ କରବେ। ମେସେଜ୍ ନାଇଁ ଦେଖିଲେ ବି ମୁଇଁ ଏଣ୍ଡ ଅଫ୍ the day, ମାନେ ରାତିରେ ହେଲେ ଆପଣଙ୍କର ମେସେଜ୍ ଦେଖିମି, ଆଉ ଆପଣକେ ରିପ୍ଲାଏ କରମି। ଆଉ ଯିଏ ବି ଭିଜିଟ୍ କରବେ, ମତେ ବସ୍ ଆସବାର୍ ଆଗରୁ ମାନେ କନଫର୍ମ କରିଦେବେ, ମୁଇଁ ଅଛେ କି ନାଇଁ ନ। ଥରେ ଥରେ ହେସି ଗୁଟେ ଗୁଟେ ଜିନିଷ ସିଚୁଏସନ୍ ଘରୁ ବାହାରକି ଯିବାକେ ପଡ଼ସି, ତ ଆଗରୁ ମତେ କଲ୍ କରିଦେବେ, ମାନେ ବେଟର୍ ରହେବା, ମୁଇଁ ଥିମି। ଯଦି ଆସବାର୍ ଥିବା ବି, ଆପଣ ମୋର ଯଦି କିଛି ଛୁଟିଆ ମୁଟିଆ ପ୍ରୋଗ୍ରାମ୍ ଥିବା ବେଲେ ମୁଇଁ କ୍ୟାନସେଲ୍ କରିପାରମି, କିଛି ପ୍ରୋବ୍ଲେମ୍ ନାଇଁ ନ। ବଟ୍ ଯେତେବେଲେ ବି ଆସିବେ, ଇନଫର୍ମ କରିକି ଆସିବେ। ଆଉ ଗ୍ରୁପ୍ ଲିଙ୍କଟା ମୁଇଁ ଭିଡ଼ିଓରେ ଦେଇଛେଁ, ଆପଣ ଗ୍ରୁପ୍ରେ ଜଏନ୍ ହେଇଯିବେ। ଆଜିର୍ ଭିଡ଼ିଓରେ ତ ଏତ୍କି ଦେଖିଲେ, ଆଉ ତ କିଛି ନାଇଁ ନ। ତ ଯେନ୍ ଯେନ୍ଟା ଭଲ୍ ଲାଗଲା, ମତେ ସ୍କ୍ରିନସଟ୍ ନେଇକି ଆରାମସେ ପଠଉନ୍।